मैं समय हूँ। ଆରେ, ମହାଭାରତ ନାଇଁ ଚଲବାର ଇଟା। ଏ, ସରି, ସରି। ତ ଦୁନିଆ ଜନମ ହେଲା ଦିନଠୁ ସବୁ ପ୍ରାଣୀ ନିଜକେ ଷ୍ଟ୍ରଙ୍ଗେଷ୍ଟ ଦେଖାବାକେ ଟ୍ରାଏ କରିଛନ୍, କେନ୍ଜି କି ଦୁନିଆରେ ସବୁବେଲେ ସର୍ଭାଇଭାଲ୍ ଅଫ୍ the fittest ହେଇଛେ, ଚାହେ ରିସେଣ୍ଟ ପିରିୟଡ଼ ହଉ କି ଜୁରାସିକ୍ ପିରିୟଡ଼। ଇମାନେ କାହାର ଲାଗି ଷ୍ଟ୍ରଙ୍ଗ ହେଲେ, ଆଉ କାହାର ଲାଗି nature smartest creation, human being। କାହାର ଲାଗି ଯଦି ମେଟାଲ ଷ୍ଟ୍ରଙ୍ଗ ହଉଛେ, ତ ଆଉ କାହାର ଲାଗି ହଉଛେ ମେଟାଲର ଏଲୟ ଷ୍ଟିଲ୍। ଷ୍ଟିଲ୍ରୁ ଷ୍ଟ୍ରଙ୍ଗ କିଛି ନାଇଁ ନ, ଷ୍ଟିଲ୍ ବଡି ବୋଲସନ୍ ପରେ। ହେନ୍ତା ବେଲେ କେନ୍ତା ସେ ମାନେ ତୋର ଷ୍ଟିଲ୍କେ ନଲି ଚାବଲା ଏନ୍ତା ଚାବିକିନା ଛିଡ଼େଇ ଦଉଛେ? କାଁ ରେ, ମୁହଁ ତୁମ ପଡ଼ିଦେଲୁ? ମୁଇଁ ଭାବୁଥିଲି ଷ୍ଟିଲ୍ରୁ ଷ୍ଟ୍ରଙ୍ଗ କିଛି ନାଇଁ ନ, ହଲ୍କ ତ ଆଲୋଚନା କରି ପକାଲା। ହଲ୍କକେ ଛାଡ଼, ହଲ୍କ ତ ଇମାଜିନାରୀ କ୍ୟାରେକ୍ଟର ଗୁଟେ। ନେକ୍ସଟ ଯାହା ହେବା ସେଟା ନ୍ୟାଚୁରାଲ ଥିଙ୍ଗ ହେଇକିନା ବି stronger then steel. Natural thing କାଣା ଷ୍ଟିଲ୍ରୁ ଷ୍ଟ୍ରଙ୍ଗ ହେଇଥିବା? ମକରା? ମକରା କେନ୍ତା ଷ୍ଟିଲ୍ରୁ ଷ୍ଟ୍ରଙ୍ଗ ହେବା? ମକରା ନାଇଁ ପିଲା, ମକରା ଜାଲି। ହେଦା, ଭାଗ, ଆଇପିଏଲ୍ ସରଲା ଦିନୁ ମୁଡ୍ କାମ ନାଇଁ କରବାର ନା ବୋଧେ। चलो, ये भी ठीक है। ମାତର ସତ୍ କଥା ଏଇଟା ହେ ଯେ strongest natural fiber is spider silk। ନଡ଼ିଆ କତା, ଜୁଟ୍, କଟନ, ସିଲ୍କ ସବୁ ପଢ଼ିଥିଲେ ସାଇନ୍ସ ବହିନା, କାଇଁ ଗଲେ ସେଟା ମାନେ? ସେଟା ମାନେ ଏଥିଲାଗି ପଢ଼ିଥିଲୁ, କେନ୍ଜି କି ସେଥିରେ କପଡ଼ା ବନେଇ ପାରବୁ, ଏଥିରେ କପଡ଼ା ବନେଇ ପାରବୁ, ଚୋର ମୁହାଁ? ଆଚ୍ଛା ହଉ, ମାନିନେଲି। ତ ଷ୍ଟିଲ୍ରୁ ଷ୍ଟ୍ରଙ୍ଗ କେନ୍ତା ହେଲା? ଏବେ ପଚାରିଲୁ ଠିକ୍ କଥା। ତ it is clinically proven that same diameter ଆଉ ସେମ୍ ଡେନ୍ସିଟିର ଯଦି ଷ୍ଟିଲ୍କେ ଆଣବୁ ଆଉ ମକରା ଜାଲିକେ ଆଣବୁ, ତାହେଲେ ମକରା ଜାଲି is stronger than steel and it is more flexible and turgid than steel. ହେଦା, ନାଇଁ ଜାନେ ବୋଲି କାହିଁ କାହିଁ ତୋର ମନ କହି ଦଉଛ। ଆବେ ଫ୍ଲେକ୍ସିବଲ ବୋଇଲେ ଏଇଟା ବହୁତ ଟାଇମ୍ ତକ୍ ଗୁଟେ ଜିନିଷକେ ଧରିକିନା ହୋଲ୍ଡ କରିକିନା ରଖି ପାରବା, ବଙ୍କୁଆ ଟଙ୍କୁଆ ହେଇ ପାରବା, ଷ୍ଟିଲ୍ ନାଇଁ ଛିଡ଼େ। ଆଚ୍ଛା, ମକରା ଜାଲି କେନୁ ବନସି, କେନୁ ଥିସି ଯେ ଏତେ ଷ୍ଟ୍ରଙ୍ଗଟେ ହେବା ଦା? ଓକେ, ତ ମକରା ଜାଲି ବେସିକାଲି ଗୁଟେ ପ୍ରୋଟିନ୍ ହେ, ଯାହା ମକରା ମାନକର ସେନ ସିଲ୍କ ଗ୍ଲାଣ୍ଡରେ ଷ୍ଟୋର ହେଇକିନା ଥିସି, ଆଉ ଯେତେବେଲେ ଏୟାରର କଣ୍ଟାକ୍ଟରେ ସେମାନେ ଏଟାକେ ଆନସନ୍, ତାହା ସିଲ୍କରେ ବା ମକରା ଜାଲିରେ କନଭର୍ଟ ହେଇଯାଏସି। ସେନ ବେଲେ କେନ? ସେନ ବେଲେ, ବୁଝ। କହେଲେ ସିନା ବୁଝମି। ଆବେ ଏନାଲ ପାର୍ଟରେ, ଆଉ କେନ? ଛି। Nothing cheap in science. ଇମାନଙ୍କର ଏନାଲ ଓପନିଂରୁ ଇମାନେ 25 ମିଟର ତକ୍ ଲମ୍ବା ସୁଟ୍ କରି ପାରସନ୍ ସ୍ପାଇଡର ୱେବକେ। ଆଉ ଇଟା ଇଭେନ୍ ଏତେ ଷ୍ଟ୍ରଙ୍ଗ ଥିସି ଯେ ପବନର ହାଲକା ଝୋଙ୍କା ହେଲେ କି ଷ୍ଟ୍ରଙ୍ଗ ଝୋଙ୍କା ହେଲେ ବି ଛିଡ଼ି ନାଇଁ ଯେ। ଆଉ ମୁଇଁ 9 କ୍ଲାସରେ ଗୁଟେ ମ୍ୟାଗାଜିନରେ ଏଇଟା ବି ପଢ଼ିଥିଲି ଯେ ମକରା ଜାଲି ଉପରେ ଘରଟେ ବନା ହେଇଛେ, ମାତ୍ର ଗୁଗଲ ୟୁଟ୍ୟୁବରେ ବହୁତ ଖୋଜଲି, ନାଇଁ ମିଲଲା। ଢାବା ମାରବାଟା କାହିଁ ନ ମିଲବା, ଠକଲେ। ଜାଣିଥିଲି ତୁଇ ହେନ୍ତା କହବୁ, ସେଥିଲାଗି ମୁଇଁ ମୋର୍ ପାଖେ ଆଖେ ଥିବା ମକରା ଜାଲିଟେ ଖୋଜିଲି, ଯେନ୍ଟା ଷ୍ଟ୍ରଙ୍ଗ ବି ଥିବା ଆଉ ନିଜର ଡେନ୍ସିଟିରୁ କେତେ ଅଧିକା ଉଠେଇ ପାରୁଛେ। ଫେର୍ ହେଲା ଲେଜ୍ ପ୍ୟାକେଟର ବାରି। ଖୋଲା ଲେଜ୍ ପ୍ୟାକେଟର ତ ଓଜନ ନାଇଁ ଥାଏ, ଖାଲି ପ୍ୟାକେଟ କାଇଁ ଘୋଡ଼ା ଥିବା? ଏବେ ଦେଖୁନ୍ କପ୍ ରହି ପାରୁଛେ କି ନି। ଗୁଟେ 30 ଗ୍ରାମର ପ୍ଲାଷ୍ଟିକ କପ୍କେ 1 କି 2 ଗ୍ରାମର ମକରା ଜାଲି ଆରାମସେ ସଷ୍ଟେନ୍ କରି ଦେଇ ପାରଲା, so it is strong. ହଁ, ହଁ, ମାନିନେଲି। You have to agree, bro, କାଏଁ ଯେ କି ତୋର ଫେଭରେଟ୍ ସୁପର ହିରୋ ସ୍ପାଇଡର ମ୍ୟାନ୍ ଆକ୍ସିଡେଣ୍ଟ ହେଲା ଟ୍ରେନ୍କେ ମକରା ଜାଲି ଛାଡ଼ିକିନା ହିଁ ରୋକିଥିଲା। ହଁ, ଏବେ ତ ମାନବାର ପଡ଼ବା। ବେସ୍, ତ ଆଜିର ଭିଡ଼ିଓ ଏନେ ସଇଲା। ନେକ୍ସଟ ଭିଡ଼ିଓ କେତେବେଲେ ଆନବି କିଏ ଆନେ, ପରୀକ୍ଷା ରିଜଲ୍ଟ ମାନେ ବାହାରୁଛେ, ସେଥିଲାଗି ଇଆଡ଼େ ସିଆଡ଼େ ବିଜି ଅଛେଁ। ଟ୍ରାଏ କରମି ଜଲ୍ଦି ଆନବା ଲାଗି। ଟିଲ୍ ଦେନ୍ ତୁମେ ଷ୍ଟିଲ୍ ବଡି ବନା କି ମକରାର ଜାଲିରୁ ପ୍ରୋଟିନ୍ କାଢ଼ିକିନା ଷ୍ଟ୍ରଙ୍ଗର ହୁଅ, ତୁମର ମନ। କାଢ଼ି ହେବା କେଁ? ହେତ୍ ବେଟା, ହେଟା ଜହରିଲା ହେବା, ଫେର୍ ତୁମର ଜୀବନ ପଲାବା, ଫେର୍ ନାଇଁ କହବ ଜଗେଶ ଦା ତୁମେ ନା କହି। ନେକ୍ସଟ ଭିଡ଼ିଓ ଆନଲା ତକ୍ ନିଜର କେୟାର ନିଅ, ଭଲସେ ରୁହ, ଲାଇକ୍, କମେଣ୍ଟ, ସେୟାର, କାଣା କାଣା କାଣା, ହେଟ୍, ଫୁର୍।